ଅଖାଡୁ ସମ୍ବଲପୁରୀ 30 ଡେ ଚ୍ୟାଲେଞ୍ଜର 9 ନମ୍ବର ଭିଡିଓକେ ଆପଣମାନକୁ ସ୍ୱାଗତ। ତ ଫ୍ରେଣ୍ଡସ୍ ମାନେ, ଆଜିରକା ଆପଣମାନକର ଲାଗି ମୁଇଁ ଗୁଟେ ଏନ୍ତା ସ୍କିମ୍ଟେ ନେଇ ଆସିଛେଁ, ଯେନ୍ଟା କି ଆପଣମାନକର ପାଖେ ସବୁ କିଛି ଅଛି, ଲେକିନ୍ ସେଥିରର ଆପଣ କେଭେ ବି ୟୁଜ୍ ନେଇ କରବାର୍ ତେଲ୍। ତ ଆଜିରକା ଆପଣମାନକୁ ତିନ୍ରୁ ଚାରିଟା ଫାଇଦା ଏନ୍ତାଟା ବତାମି, ଯେନ୍ଟା କି ଆପଣମାନେ ଇହାଦେ ହିଁ ନିଜର ବ୍ୟାଙ୍କକେ ଯାଇକରି ଇଥରର ଫାଇଦାକେ ଉଠେଇ ପାରବେ। ତ ମୁଇଁ କଥା ହେବାର୍ ଲାଗି ଯାଉଛେଁ ପ୍ରଧାନମନ୍ତ୍ରୀ ଜନଧନ ଯୋଜନା ବାବଦରେ। ତ ଆପଣମାନେ ଯେନ୍ତା କି ଜାଣିଛନ୍ ଯେ ଯେନ୍ମାନେ ବି ଜନଧନ ଆକାଉଣ୍ଟରେ ନିଜର ବ୍ୟାଙ୍କ ଆକାଉଣ୍ଟ ଖୁଲିଛନ୍ ବା ଜନଧନ ଯୋଜନାରେ ଯେନ୍ମାନେ ବି ନିଜର ବ୍ୟାଙ୍କ ଆକାଉଣ୍ଟ ଖୁଲିଛନ୍ ବା ଯେନ୍ମାନକର ୟେଲୋ ଏଟିଏମ୍ କାର୍ଡ ହେଇଛେ, ଯେନ୍ଟା କି ରୁପେର କାର୍ଡ ଥିସି, ସେଥିରେ ଆପଣମାନକୁ ବହୁତ ସାରା ଫାଇଦା ମିଲସି ଗଭର୍ନମେଣ୍ଟ ତରଫନୁ। ତ କାଣା କାଣା ଫାଇଦା ମିଲସି ଆଉ ଏଥିରେ ଆପଣମାନେ କେନ୍ କେନ୍ ସବୁ ଫାଇଦା ବା ବେନିଫିଟ୍ ପାଇ ପାରବେ, ଚାଲୁନ୍ ଭଲସେ ଭିଡିଓକେ ଦେଖିନେମା। ଯଦି ଆପଣମାନକର ପାଖେ ଇ ପ୍ରକାର ଏଟିଏମ୍ ବା ଇ ପ୍ରକାର ବ୍ୟାଙ୍କ ଆକାଉଣ୍ଟ ଅଛେ ବଲେ ଆପଣମାନେ ଇ ସବୁ ଫାଇଦା ଗୁଡ଼ାକ ଇହାଦେ ହିଁ ଆଭେଲ୍ କରିପାରବେ। ଆଉ ଯେହେତୁ ଇହାଦେ ଇଲେକ୍ସନ୍ ଚାଲିଛେ, ତ ଏଟାକେ ବହୁତ ଭାବେ ସରକାର ତରଫନୁ ପ୍ରମୋଟ୍ କରାଯାଉଛେ। ଚାଲୁନ୍ ଗୁଟେ ଗୁଟେ କରି ଇଥରର ବେନିଫିଟ୍କେ ଦେଖିଦେମା। ତ ପହଲା ଦେଖୁନ୍, ଇଥରର ଫାଇଦା କେନ୍ ମାନେ ଉଠେଇ ପାରବେ। ଯେନ୍ମାନକର ପାଖେ ବି ଜନଧନ ବ୍ୟାଙ୍କ ଆକାଉଣ୍ଟ ଅଛେ, ଯେନ୍ଟା କି ଜିରୋ ବ୍ୟାଙ୍କ ଆକାଉଣ୍ଟ ବି ଆମେ କହେସୁଁ, ବା ଯଦି ଆପଣମାନକର ପାଖେ ଗୁଟେ ଏଟିଏମ୍ କାର୍ଡଟେ ଥିବା, ଦେଖୁନ୍, ସେଠାନେ କିଛି ଇ ପ୍ରକାର ଲୋଗୋ ଯଦି ଅଛେ, ଯେନ୍ଥିରେ କି ଲେଖା ହେଇଛେ କି ପ୍ରଧାନମନ୍ତ୍ରୀ ଜନଧନ ଯୋଜନା ଯଦି ଲେଖା ହେଇଛେ ବଲେ ଆପଣମାନେ ଇଥରର ଲାଗି ଏଲିଜିବୁଲ୍ ହନ୍। ମେନ୍ କରି ଯେନ୍ମାନେ ଗରିବ ଦୁଖୀ ଲୋକ୍ ହନ୍, ସେମାନକର ଲାଗି ଇଟା ବହୁତ ବେନିଫିଟ୍ ଏ। ତାପରେ ଦେଖୁନ୍, ସ୍କିମ୍ ଡିଟେଲ୍ସ ତ ଅଲରେଡ଼ି ମୁଇଁ ଆପଣମାନକୁ କହିଦେଇଛେଁ, ଇଟା ହଉଛେ ଜନଧନ ସ୍କିମ୍। ଆଉ ଏଥିରେ ଆପଣମାନକର ବେନିଫିଟ୍ କାଣା କାଣା ଅଛେ, ଗୁଟେ ଗୁଟେ କରି ଦେଖିଦେମା ଯାଉନ୍। ତ ଦେଖୁନ୍, ଯଦି ଆପଣମାନକର ପାଖେ ବ୍ୟାଙ୍କ ଆକାଉଣ୍ଟ ନାଇନ ବଲେ କାଣା କରବେ? ଆପଣମାନେ ବେସିକ୍ ଗୁଟେ ସେଭିଂ ବ୍ୟାଙ୍କ ଆକାଉଣ୍ଟଟେ ଖୋଲି ପାରବେ, ଯଦି ଆପଣମାନକର ପାଖେ ବ୍ୟାଙ୍କ ଆକାଉଣ୍ଟ ନାଇନ। ଆଉ ଇ ବ୍ୟାଙ୍କ ଆକାଉଣ୍ଟରେ ଆପଣମାନେ ଜାଣିଛନ୍ ଯେ କୋରୋନା ଟାଇମ୍ରେ ସବୁ ଓମେନ୍ ବା ସବୁ ଫିମେଲ୍ ମାନକର ଠାନକେ 500-500 ଲେଖା 2 ମାସ ତକ୍ ପଠେଇ ଦିଆ ହେଇଥିଲା। ତ ଏବେ ହିଁ ଇହାଦେ ଆପଣମାନେ ଇ ବ୍ୟାଙ୍କ ଆକାଉଣ୍ଟଟେ ଖୋଲି ଦଉନ୍। ଆପଣମାନେ ସେଟାକେ ୟୁଜ୍ କରୁନ୍ ନାଇଁ କରୁନ୍, ଜଷ୍ଟ ଖୋଲି ଦେଇକରି ରେଗୁଲାର ମେଣ୍ଟେନ୍ କରୁଥୁନ୍, ମାନେ ରେଗୁଲାର ଟ୍ରାଞ୍ଜାକ୍ସନ୍ କରୁଥୁନ୍, ଆପଣମାନକୁ ଭବିଷ୍ୟତରେ କିଛି ନା କିଛି ବେନିଫିଟ୍ ମିଲିପାରେ, ଯେହେତୁ ଇଲେକ୍ସନ୍ ଆଗକେ ଆଉଛି। ତାପରେ ନେକ୍ସଟ ଦେଖୁନ୍, there is no requirement maintain any minimum balance। ତ ଏଥିରେ ଆପଣମାନକୁ କିଛି ବି ପଇସା ରଖବାର୍ ଲାଗି, ଜିରୋ ବାଲାନ୍ସ ବ୍ୟାଙ୍କ ଆକାଉଣ୍ଟ ଯେହେତୁ, ଏଥିରେ 500, 1000 ଏନ୍ତା କିଛି ରଖବାର୍ ଜରୁରୀ ନାଇନ। ଆପଣମାନେ ଜିରୋ ଆକାଉଣ୍ଟ ରଖଲେ ବି ଆପଣମାନକର ବ୍ୟାଙ୍କ ରନିଂ ଥିବା, ତାର ସାଙ୍ଗେ ଆପଣମାନେ କାଣା କରବେ, ଏଥିରେ କିଛି ଆପଣମାନକର ମାଇନସ୍ ପଇସା ନାଇଁ ହୁଏ। ତାପରେ ଦେଖୁନ୍, ଏଠାନେ ଲେଖା ହେଇଛେ କି interest is earn on deposit in PMJDY, ମାନେ ପ୍ରଧାନମନ୍ତ୍ରୀ ଜନଧନ ଯୋଜନାରେ ଯଦି ଆପଣମାନେ କିଛି ପଇସା ରଖଲେ ବଲେ ଫେର୍ ବି ଆପଣମାନକୁ ଏଥିରେ ଯେନ୍ଟା କି ବେସିକ୍ ଇଣ୍ଟରେଷ୍ଟ, ଯେନ୍ଟା କି ବ୍ୟାଙ୍କ ଦେସି, ବ୍ୟାଙ୍କ ରେଟ୍, ସେ ରେଟ୍ରେ ଆପଣମାନକୁ ପଇସା ମିଲବା। ତାପରେ ଦେଖୁନ୍, ମେନ୍ ଜିନିଷ ହଉଛେ, ଯଦି ଆପଣମାନକର ଗୁଟେ ଏଟିଏମ୍ କାର୍ଡଟେ ଆସିଯାଉଛି, ଆପଣମାନେ ବ୍ୟାଙ୍କ ଆକାଉଣ୍ଟ ଖୋଲଲେ ଆଉ ଏଟିଏମ୍ କାର୍ଡଟେ ଯଦି ଆପଣମାନକର ଆସିଯାଉଛି ବଲେ ତାର ବେନିଫିଟ୍ ମାନେ କାଣା କାଣା ଦେଖିନଉନ୍, ଇଟା ଜାନବାର ଜରୁରୀ ଏ। ବହୁତ ଲୋକର ପାଖେ ଇ ଏଟିଏମ୍ କାର୍ଡ ଅଛେ, ଲେକିନ୍ ଇମାନେ କେଭେ ବି ଇଥରର ଫାଇଦା ନାଇଁ ଉଠନ୍। ଯେନ୍ତା କି ଦେଖୁନ୍, accidental insurance cover of 1 lakh enhance to 2 lakh। ଯଦି ଆପଣମାନକର କିଛି ଆକ୍ସିଡେଣ୍ଟାଲି, ଆପଣମାନକର ଆକ୍ସିଡେଣ୍ଟରେ ଯଦି ଆପଣମାନକର ଡେଥ୍ ହେଇଯାଉଛି ଆଉ ଆପଣମାନକର ପାଖେ ଗୁଟେ ରୂପେ ଡେବିଟ୍ କାର୍ଡ ଅଛି, ଯଦି ଆପଣମାନକର ପାଖେ ରୂପେ ଡେବିଟ୍ କାର୍ଡ ଅଛି, ତ ଇଥିର୍ ଲାଗି ଆପଣମାନକୁ କେନ୍ସି ଇନ୍ସୁରାନ୍ସର ଦରକାର ନାଇଁ ପଡ଼େ। ଆପଣମାନେ ଇ ରୂପେ ଡେବିଟ୍ କାର୍ଡରୁ ହିଁ କାଣା ପାଇପାରବେ? 2 ଲାଖ ଟଙ୍କାର ଆପଣମାନେ କଭର ପାଇପାରବେ ବା ଇନ୍ସୁରାନ୍ସ ପାଇପାରବେ, ଯେଇକରି ତାର ନମିନିଟା ବ୍ୟାଙ୍କରେ କ୍ଲେମ୍ କରିପାରବା ଆଉ ଆପଣମାନେ ଇଥରର ପଇସାଟା ପାଇଯିବେ। ଦେଖୁନ୍, ଯେନ୍ମାନକର ଆପଣମାନକର ଯଦି ବ୍ୟାଙ୍କ ଆକାଉଣ୍ଟ 28/8/2018 ପରେ ଖୋଲା ହେଇଛେ, ସେମାନକର ଲାଗି ଏ, ହେଲା, ଇଟା ସେମାନକର ଲାଗି ବୋଲି ଲେଖା ହେଇଛେ। ଆଉ ଆଘର ପୁରୁଣା ଲୋକର ଲାଗି 1 ଲାଖ ଅଛି। ତାପରେ ଦେଖୁନ୍, ରୂପେ କାର୍ଡରେ ଇ ସବୁ ଫାଇଦା ଅଛି। ତାପରେ ନେକ୍ସଟ ଦେଖୁନ୍, an overdraft facility up to 10,000 eligible account holder is available। ଯଦି ଦେଖୁନ୍, ଆପଣମାନକର ବ୍ୟାଙ୍କ ଆକାଉଣ୍ଟ ଜନଧନ ଆକାଉଣ୍ଟରେ ଅଛେ ବଲେ ଆପଣମାନେ କାଣା କରିପାରବେ? ଯଦି ଆପଣମାନକୁ ଦରକାର ପଡ଼ଲା, ପଇସାର ଏମର୍ଜେନ୍ସି ଦରକାର ପଡ଼ଲା ବଲେ ଆପଣମାନକର ବ୍ୟାଙ୍କ ଆକାଉଣ୍ଟରେ ପଇସା ନେଇ ଥିଲେ ବି ଆପଣମାନେ ବ୍ୟାଙ୍କ ଠାନୁ କ୍ଲେମ୍ କରିପାରବେ 10,000 ଟଙ୍କାର ଓଭରଡ୍ରାଫ୍ଟ, ଯେନ୍ଟା ଗୁଟେ ପ୍ରକାର ଲୋନ୍ ଏ, ଆଉ ଏଥିରେ ବହୁତ କମ୍ ଇଣ୍ଟରେଷ୍ଟରେ ଆପଣମାନକୁ ଲୋନ୍ ମିଲିଯିବା। ଏଥିର୍ ଲାଗି ହେଲେ ଆପଣମାନେ ବ୍ୟାଙ୍କକେ କଣ୍ଟାକ୍ଟ କରିକିରି ଆପଣମାନେ ପାଇପାରବେ। ବାକି ବହୁତ ସାରା ବ୍ୟାଙ୍କ ଏଟାକେ ଡିନାଇ କରିଦେସନ୍, ଲେକିନ୍ ଆପଣମାନେ ଯଦି ଭଲସେ କନଭିନ୍ସ କରିପାରବେ ବଲେ ଆପଣମାନକୁ 10,000 ଟଙ୍କାର ଯେନ୍ଟା କି ଓଭରଡ୍ରାଫ୍ଟ ଫେସିଲିଟି ମିଲିଯିବା। ତାପରେ ନେକ୍ସଟ ଅଛେ, ଦେଖିପାରୁଥିବେ, ପିଏମ୍, ମାନେ ପ୍ରଧାନମନ୍ତ୍ରୀ ଜନଧନ ଯୋଜନା ଅନୁସାରେ ଏଲିଜିବଲ୍ ବେନିଫିଟ୍ ଟ୍ରାନ୍ସଫର, ଯେନ୍ଟା କି ଡିବିଟି ମାଧ୍ୟମରେ ଆପଣମାନେ କାଣା ପାଇପାରବେ? ଯେନ୍ଟା କି ଦେଖିପାରୁଥିବେ, ପ୍ରଧାନମନ୍ତ୍ରୀ ଜୀବନ ଜ୍ୟୋତି ବୀମା ଯୋଜନା ପାଇପାରବେ, ହେଲା, ଯେନ୍ଟା କି 12 ଟଙ୍କା ଇନଭେଷ୍ଟ କରି କରି ଆପଣମାନେ ବର୍ଷେକେ 12 ଟଙ୍କା ଇନଭେଷ୍ଟ କରି କରି, ମାନେ ମାସକ ଟଙ୍କାଟେ ଇନଭେଷ୍ଟ କରି କରି ଇଥରର ବେନିଫିଟ୍ ପାଇପାରବେ। ତାର ସାଙ୍ଗେ ପ୍ରଧାନମନ୍ତ୍ରୀ ସୁରକ୍ଷା ବୀମା ଯୋଜନା ବି ପାଇପାରବେ, ତାର ସାଙ୍ଗେ ଅଟଲ ପେନସନ୍ ଯୋଜନା ବି ପାଇପାରବେ। ଆଉ ବହୁତ ସାରା ଏନ୍ତା ସ୍କିମ୍ ମାନେ ଅଛେ, ଯେନ୍ଥିରେ କି ଆପଣ ଆପଣମାନେ ଲାଭ ଉଠେଇ ପାରବେ। ତ ମୋର୍ କହେବାର୍ ମାନେ ଯଦି ଆପଣମାନଙ୍କର ପାଖେ ଏତେବେଲେ ଯାକେ ବି ଗୁଟେ ଜନଧନ ଆକାଉଣ୍ଟ ନେଇନ ବେଲେ ଇହାଦେ ହିଁ ଆପଣମାନେ ଗୁଟେ ଜନଧନ ଆକାଉଣ୍ଟ ଖୋଲି ଦଉନ୍, ଯେନ୍ଥିରେ କି ଆପଣମାନଙ୍କୁ ବହୁତ ସାରା ବେନିଫିଟ୍ ମିଲବା। ଆଉ ଯେହେତୁ ଆଗକେ ଇଲେକ୍ସନ୍ ହଉଛେ ଆଉ ବହୁତ କିଛି ସ୍କିମ୍ ମାନେ ନୂଆ ନୂଆଟା ଆଏବାର୍ ଅଛେ, ତ ଆପଣମାନେ ଜରୁର ଇ ଆକାଉଣ୍ଟଟେ ଖୋଲି ଦେଇଥଉନ୍ ଯଦି ଆପଣମାନଙ୍କର ପାଖେ ନେଇନ। ଆଉ ଯଦି ଅଛେ ବେଲେ ଆପଣମାନଙ୍କର ରୂପେ କାର୍ଡ଼କେ ମିନିମମ୍ ବର୍ଷକ ଦୁଇରୁ ତିନି ଥର ଆପଣମାନେ ଟ୍ରାଞ୍ଜାକ୍ସନ୍ କରୁନ୍, ଯେନ୍ଥିରେ କି ସେଟା ଆକ୍ଟିଭ୍ ଥିବା ଆଉ ଆପଣମାନଙ୍କର ଇନ୍ସୁରାନ୍ସ ବି ଲାଗୁ ରହେବା। ତ ଯଦି ଭିଡ଼ିଓଟା ଭଲ୍ ଲାଗଲା, ଭିଡ଼ିଓକେ ଲାଇକ୍ କରବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ ଆଉ ଭିଡ଼ିଓକେ ବହୁତ ଭାବେ ସେୟାର କରବେ। ଆଉ ଦେଖୁନ୍ ଫ୍ରେଣ୍ଡସ୍ ମାନେ, ଇଟା ହଉଛେ ଯେନ୍ଟା କି ଆମର ତାର ଟୋଲ୍ ଫ୍ରି ନମ୍ବର। ଯଦି କିଛି ବି ଡାଉଟ୍ ଅଛେ, କିଛି କ୍ଲେମ୍ କରବାର ଅଛେ ଆଉ ଆପଣମାନଙ୍କର ମନେ ଡାଉଟ୍ ଅଛେ ବେଲେ ଇ ନମ୍ବରରେ କଲ୍ କରିପାରବେ। ବ୍ୟାଙ୍କ ବାଲେ ଯଦି କେନ୍ସି କାମରେ ଯଦି ହଇରାଣ କରୁଛନ୍, ଆପଣମାନଙ୍କୁ ଓଭରଡ୍ରାଫ୍ଟ ଫେସିଲିଟି ନାଇଁ ମିଲବାର ବେଲେ ଆପଣମାନେ ଇ ନମ୍ବରରେ କଲ୍ କରୁନ୍ ଆଉ ଆପଣମାନେ ଇମାନଙ୍କୁ ଭଲସେ ବୁଝିପାରବେ। ଯଦି ଆପଣମାନଙ୍କୁ ପାର୍ଟ ଟାଇମ୍ ଜବ୍ କରବାର ଅଛେ ବା ଅନଲାଇନ୍ ମୋବାଇଲରେ କିଛି ଆର୍ନିଂ କରବାର ଅଛେ, ପଇସା କମାବାର ଅଛେ ବେଲେ ଆପଣମାନେ କାଣା କରବେ, ଅଖାଡ଼ୁ ସମ୍ବଲପୁରୀ ଟେଲିଗ୍ରାମ ଚ୍ୟାନେଲ୍ ଅଛେ, ତ ଟେଲିଗ୍ରାମରେ ଯାଇକରି ସର୍ଚ୍ଚ କରୁନ୍ ଅଖାଡ଼ୁ ସମ୍ବଲପୁରୀ। ଏଠାନେ ଆପଣମାନଙ୍କୁ regular part time job related video ଆଉ ଆପଣମାନଙ୍କୁ ପୋଷ୍ଟ ମାନେ ମିଲସି, ଯେନ୍ଥିରେ କି ଆପଣମାନେ ନିଜର ମୋବାଇଲରୁ ହିଁ କିଛି ନା କିଛି ଆର୍ନିଂ କରିପାରବେ। ତ ଏଠାନେ ଜଏନ୍ ହେଇକରି ରହିଥଉନ୍, ଯେତେ ବି ଭଲ୍ ଅଫର୍ ଗୁଡ଼ାକ ଆଇବା ଆପଣମାନଙ୍କୁ ଏଠାନେ ସବୁ କିଛି ଆଗରୁ ମିଲିଯିବା। ତ ରଖୁଛେ ଫ୍ରେଣ୍ଡସ୍ ମାନେ, ଜୁହାର।